ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ସମଲେଇ ମାର୍ କୃପାରୁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଏଜ୍ ଆମେ କେନ୍ ଯାଉଛୁଁ ଭାବୁଛ? ଆଏଜ୍ ଶିବରାତ୍ରି ଏ, ତ ଆମେ ଯାଉଛୁଁ ଆଏଜକା ମନ୍ଦିର୍। ଆଉ ଇନେ ମୋର୍ ଗାଡ଼ି ଥି ପେଟ୍ରୋଲ କମ୍ ଥିଲା, ସେଥିର୍ଲାଗି ମୁଇଁ ଇନୁ ପେଟ୍ରୋଲ ଘିନ୍ଲି। ତ ଯେତେବେଲେ ପେଟ୍ରୋଲ ଘିନ୍ଲି, ଇନେ ମୁଇଁ ଡବା ଗୁଟେ କାଟିକରି ରଖିଥିସି, ବୋଟଲଟେ, କାଣା କି ଇନର୍ କିପା ଛୋଟ୍ଟେ ଆଉ ଇ କିପାରେ ମୋର୍ ପେଟ୍ରୋଲ ଯାଏନି। ତ ସେଥିର୍ଲାଗି ଦାଦାମାନେ କହେଲେ କି ଆମେ ଇଥି ଭରିଦେମୁ, ଲେକିନ୍ ମୋର୍ ଗାଡ଼ି ଏତ୍କି ସେନ୍ତା ନୁହେଁ ଯେ ଇଥି ଭରି ପାରବେ। ମୁଇଁ ତାକୁ ମନା କଲି, ଏନ୍ତା ନି ହୁଏ, ନି ହୁଏ ବୋଲି। ଫିର୍ ବି ସେମାନେ ପକେଇ ଅଡ଼େଇ କରି ଇଟା ତେଲ୍କେ ଭରିଦେଲେ। ଆଉ ଏମାନେ ଯେତେବେଲେ ତେଲ୍କେ ଭରଲେ, ଅଧା ତେଲ୍ ତଲେ ପଡ଼ିଗଲା। ତ ମୁଇଁ ବି ତ ମୁଇଁ ଏ ନା, ତ ମୁଇଁ କହେଲି କି ମୋର୍ ପୁରା ତେଲ୍ ଦରକାର୍, ମୁଇଁ ଯେତ୍କି ଘିନିଛେଁ। ତ ସେମାନେ କହେଲେ, ଆମେ 10 ଟଙ୍କାର ତେଲ୍ ଆଉ ଦେଇ ଦଉଛୁଁ ନାନୀ, ଦେଇଦିଅ 10 ଟଙ୍କାର ତେଲ୍ ଇମାନକେ କହେଲେ, ଆଉ ମତେ 10 ଟଙ୍କାର ତେଲ୍ ଦେଲେ। ତ ସେ 10 ଟଙ୍କାର ତେଲ୍ ବି ମାନେ ଇ ପ୍ରକାର ଭରଲେ ଯେ ମୋର୍ ମୁଡ୍ ଖରାପ୍ ହେଇଯାଇଛେ। ଦେଖି ପକ କେନ୍ତା ଭରୁଛନ୍ ଏନ୍ତା। ମାନେ ଯେନ୍ତା ପହେଲା ଭୁଲ୍ କଲେ, ସେକେଣ୍ଡ ଟାଇମ୍ରେ ବି ସେ ଭୁଲ୍ କଲେ। ଆସନ୍ ପଡ଼ଲା, ଲେକିନ୍ ଟିକେ କମ୍ ପଡ଼ଲା, କାଣା କି କମ୍ ତେଲ୍ ଥିଲା ନା, ଏତେବେଲେ ପୁରା ବୁଟଲେ ଥିଲା ବୋଲି ଏନ୍ତା ପଡ଼ଲା। ତ ଆମେ ଏତ୍କେ ବାହାରଲୁ, ଆମେ ମନ୍ଦିର୍କେ, ଏଟା ଆମର୍ ବାହାରରେ। ତ ଆମେ ଯାଉଛୁଁ କୋଇଲିଘୁଗର୍। ଆଜ୍ ଶିବରାତ୍ରି ଏ, ଯେନ୍ଟା କି ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ବ୍ଲକ୍ ଲଖନପୁରରେ ଅଛେ। ଆଉ ଇଟା ପାହାଡ଼ ଫଟେଇ ଫୁଟା କରି, ଜଙ୍ଗଲ ଫଟେଇ ଫୁଟା କରି, ଯେନ୍ଟା କି କୁଇଲା ବି ବାହାରିଛେ। ତ ଆମେ ଇ ପାହାଡ଼କେ ଆମେ ଫଟେଇ କରି ଯାଉଛୁଁ ରାସ୍ତାରେ। ଆମେ ନି ଫଟେଇ, ଆଗଲନୁ ଫଟାଲା ହେଇଛେ, ଇଟା ରୋଡ ବନାଲା ହେଇଛେ। ତ ଇଟା କୁଇଲା ଖଣି ଏ, ଦେଖି ପକ ଇଥିର୍ ଭିଉ। ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ସବୁ ତ କୁଇଲା କୁଇଲା ହେଇଗଲାନ। ଆମେ ବି ଟିକେ ଟିକେ ଗୁରା ଅଛୁଁ, ଲେକିନ୍ ଇଥି ଲାଗୁଛେ ଯେ କୁଇଲା ଖଣିରେ ବି ଆମେ କଲା ହେଇଯିମୁ ଲେଖେ। ତ ଆମେ ସବୁ ଛାଡ଼ି ଛୁଡ଼ା କରି ବାହାରଲୁ NH 49 କେ, ଯେନ୍ଟା କି मौत का रास्ता ଏ। मौत का रास्ता ବେଲେ ବୁଝି ପାରୁଛ ତ? ଯେନ୍ଟା କି मौत का कुआँ ଥିସି, ଇଟା मौत का रास्ता ଏ। କାଁ ହେଲା ଯେ କି, NH 49ରେ ଏତ୍କି ଏକ୍ସିଡେଣ୍ଟ, ଏତ୍କି ଏକ୍ସିଡେଣ୍ଟ ହେସି ପୁରା, ମାନେ ଯେନ୍ଟି ଶୁନବ, ଯେତେ ମାନେ ଶୁନବ, ନ୍ୟୁଜ୍ ଦେଖବ, ଜାଣା, ମାନେ ପୁରା 49, NH 49ରେ ଏତ୍କି ଏକ୍ସିଡେଣ୍ଟ, ଏତ୍କି ମੌତ୍, ଏତ୍କି ମାନେ ସେଟା ହଉଛେ ଯେ ଇଦି ଆସବାର୍କେ ବି ଲୋକ୍ ଡରସନ୍। ମୁଇଁ ଡରସି, ଲେକିନ୍ ମୁଇଁ ହେ ଦିନେ ମାନେ ମୋର୍ ଏତ୍କି ଜୋସ୍ ଥିଲା ମୁଇଁ ମନ୍ଦିର୍କେ ଯିମି ବୋଲି, ତ ଡର୍ ତ ଥିଲା କି ନାଇଁ, ମୁଇଁ ଆଜି ଯାଇ ପାରବି କି ନି ପାରେ ବୋଲି। ଏଛେନ୍ ବି ଇଟା ଭାବୁଛେଁ କି ମୁଇଁ ମନ୍ଦିର୍କେ ପହଞ୍ଚି ପାରମି କି ନି ପାରେ। ତ ଇ ଟ୍ରକ୍ ମାନେ ବି ଦେଖଲେ ମତେ ଏତ୍କି ଡର୍ ଲାଗୁଥିଲା, ଏତ୍କି ଡର୍ ଲାଗୁଥିଲା, ଦିମାଗ୍ ଖରାପ୍ ଏ। ମୋର୍ ଜୀବନ୍ ମାନେ ପୁଚ୍କେ କରି ଯାଇଛେଁ ବୋଲି ଚଲେ ରାସ୍ତାରେ। ବହୁତ କଡ଼ା ରାଜପଥ 49, ଏତ୍କି କଡ଼ା ରାସ୍ତା, ଦିମାଗ୍ ଖରାପ୍। ତ ଆମେ ଯେତେବେଲେ ଇନ୍କେ ଅଟକୁନୁ, ଆମେ ତିନ୍ ଲୋକ୍ ବସିଥିଲୁ, ଆଗଦି ପୁଲିସ୍ ଥିଲେ, ତ ମୁଇଁ ଦି ଜଣକେ କହିଲି କି ନାଇଁ, ତମେ ଚାଲି ଚାଲି ଚାଲ, ଗାଲି ଖାଇବାର୍ ଜରୁରୀ ନିନ। ତ ଏମାନେ ଚାଲି ଚାଲି ଆସୁଥିଲେ ଆଉ ମୁଇଁ ଆଗଦି ପଲେଇ ଆସିକରି ଇମାନକେ ୱେଟ୍ କରିଛେଁ ଇନେ। ତ ଏମାନେ ଇଟା ଆସୁଛନ୍। ଡର୍ ଲାଗ୍ସି ନା ପୁଲିସ୍ ମନକେ ବି। ତ ସେଥିଲାଗି ମାନେ ଜଲ୍ଦି ଜଲ୍ଦି ଆସ ବୋଲି। ଫିର୍ ଆମେ ଇନୁ ଫିର୍ ବାହାରି ଗଲି। ଟ୍ରକ୍ ଦେଖଲେ ତ ମୋର୍ ଦିମାଗ୍ ଖରାପ୍। ତ ଇନେ ଫିର୍ ଆମେ ବାହାରି ଗଲୁ କୋଇଲିଘୁଗର୍। ମାନେ ଆମେ ବାହାରିଥିନୁ 11 ବଜେ, ଆଉ ଆମେ ପହଞ୍ଚିନୁ 12 ବଜେ, 2 ଘଣ୍ଟାରେ ଲାଗଲା ଆମକେ। ଆଉ ଏତ୍କି ରାସ୍ତାରେ ଏତ୍କି ମତେ ବି ଡର୍ ଲାଗୁଥିଲା। ଏଟା ଠିକ୍ ଆସୁନ୍ ଆସୁନ୍ ଏଟା ମୋର୍ ଜିଜୁ ଆଉ ମୋର୍ ନାନୀ ଆଉ ତାକର୍ ଛୁଆ ପଲେଇ ଆସ୍ଲେ। ଆମେ ଏମନ୍କେ ଦୌଡ଼ାଲୁ, ଇମନକର୍ ସାଙ୍ଗେ କଥା ଲାଗିକରି ଯିମୁ, ଲେକିନ୍ ମୋର୍ ଜିଜୁ ତାକର୍ ଘର୍ ପାଖେ ବୋଧେ ବହୁତ ଟାଇମ୍ କମ୍ ଥିଲା। ସେମାନେ ଏତ୍କି ସ୍ପିଡ୍, ଏତ୍କି ସ୍ପିଡ୍ ଯାଉଥିଲେ ଯେ ଦିମାଗ୍ ଖରାପ୍। ଆମେ ପଲେଇ ଗଲେ ସେମାନେ, ଆମେ ତାହାକୁ ପହଞ୍ଚେଇ ନି ପାରଲୁ। ବହୁତ ଜଲ୍ଦିରେ ଥିଲେ ନା। ତ ରାସ୍ତା ମାନେ ବହୁତ ମାନେ ବଢ଼ିଆ ଏଇଦି ସାଇଡ୍ ଅଛେ, ବହୁତ ଭଲ୍ ଲାଗଲା ମତେ ଇ ସାଇଡ୍ ଆସିକିନା। ଗାଡ଼ି ଚଲଉଥିଲି, ଡର୍ ଲାଗୁଥିଲା, ବଟ୍ କାଁ କର୍ମା, ମାନେ डर के आगे जीत है ନା, ତ ସେଥିର୍ଲାଗି ଆମେ ବହୁତ ଆରାମରେ ଯାଉଥିଲୁ। ଆମର୍ ଆଗଦି ବି ଏକ୍ସିଡେଣ୍ଟ ହେଇଥିଲା, ତ ଆମେ ସେନେ ଡରି ମରଲୁ। ମୁଇଁ ପୁରା ବହୁତ ନର୍ଭସ୍ ହେଇଯାଇଥିଲି। ଆଉ ସବୁ ନର୍ଭସ୍ ହେଇବା କରି ଆମେ ପହଞ୍ଚି ଆସିନୁ କୋଇଲିଘୁଗର୍କେ। ଆଉ ଇଟା ଆମର୍ ନୂଆ ଆଶା NGO team ଦହି ପାଣି ଦଉଥିଲେ, ମାନେ ଭକ୍ତମାନଙ୍କୁ, ଶ୍ରଦ୍ଧାଳୁମାନଙ୍କୁ। ବହୁତ ଦୂର ଦୂରରୁ ଆସୁଥିଲେ, ବହୁତ ଖରା ଦଉଥିଲା, ତ ତାକର୍ ଲାଗି ଇଟା ଆମେ ବ୍ୟବସ୍ଥା କରିଥିଲୁ। ତ ମୁଇଁ ଇଟା କାମ୍ ଇନକେ କରବାର୍ ଲାଗି ବି ଆଇଥିଲି, ଆଉ ଭ୍ଲଗ୍ ବି ବନେଇ ଆସିଥିଲି, ମନ୍ଦିର୍ ଦର୍ଶନ ବି କରି ଆସିଥିଲି। ତ ଆମର୍ ଇନେ ଆମେ ସବୁ ଦହି ପାଣି ଦେଇ ଦୁଆ କରି ସବୁ ସାରିଦେଲୁ। ମୁଇଁ କହୁଛେଁ, ହଁ, ମୁଇଁ କହି ଦଉଛେଁ, ରହ। ଆପଣ, ଆମେ ନୂଆ ଆଶା ସ୍ୱେଚ୍ଛାସେବୀ ସଂଗଠନର ଯେନ୍ ପୁରା ଅଫିସିଆଲ ଗଭର୍ଣ୍ଣିଂ ବଡି ମେମ୍ବର ଆଉ ଜେନେରାଲ ବଡି ମେମ୍ବର, ଯେନ୍ ସଦସ୍ୟମାନେ ବହୁତ ଆକ୍ଟିଭ ହେଇକରି କାମ କରିଛନ୍, ତାହାକୁ ମୁଇଁ ତାନା ନାଇଁ ମାରବାର୍, ସେମାନଙ୍କୁ ବହୁତ ଧନ୍ୟବାଦ। ଆଉ ସମସ୍ତଙ୍କର ଏନ୍ତା ଜୁଡ଼ି ହେଇକରି ଥ, ଏନ୍ତା କରିକରି ଆଗକେ ଚାଲ, ବୁଝିଲ କି ନି? ଆଉ ସବୁଥିରୁ ଧୋଇ ପାଏନ୍ ଦେଇ ଦୁଆ କରି ଆଉ ଯେତେବେଲେ ବଜିଥିଲା 3, ଆଉ ଇମାନଙ୍କର ବି ଭାଷଣ ଶୁନିକରି ଆଗଦି ବଲଲି। ତ ସବୁ ଆମେ ଦହି ପାଏନ୍ ଖତମ୍ କରି ଦେଇଥିଲୁ, 2000 ପ୍ଲସ୍ ଯାଇଥିଲା ଗ୍ଲାସ୍। ତ ବହୁତ ଖୁସ୍ ଲାଗଲା କି ଆମେ ଏତ୍କି ମାନେ ଭକ୍ତମାନଙ୍କୁ, ଶ୍ରଦ୍ଧାଳୁମାନଙ୍କୁ ଆମେ ପାଏନ୍ ଦେଇ ପାରଲୁ। ଭଗବାନର କୃପାରୁ ଆଗଦି ବି ଆମେ ବହୁତ ଭଲ୍ ଭଲ୍ କାମ୍ କର୍ମୁ, ଇଟା ବି ମୁଇଁ ଆଶା ରଖିଛେଁ। ତ ଭଗବାନ ଏନ୍ତି ଆଶୀର୍ବାଦ ଦେଇଥାଉନ୍ କି ସବକର ଯେନ୍ତା ଆମେ ସେବା କରି ପାରମୁ। ଆଉ ଛାଡ଼ ସେଟା, ଆମେ ଆମର୍ ବ୍ଲଗ୍ରେ କଣ୍ଟିନ୍ୟୁ କରୁ। ଇମାନେ ଦେଖ କହୁଛନ୍ କି ମା, ଯେନେ ଦେଖିଲେ, ଯେନେ ଦେଖିଲେ। ଆରେ ଆମର୍ ଟିମ୍, ତ ମୁଇଁ, ତମେ ଯେନେ ଥିବ ମୁଇଁ ସେନେ ହିଁ ଭିଡ଼ିଓ ଦେଖାମି ନା ତମକେ, ମୋବାଇଲଟା ଦେଖାମି। ତ ଇଟା ଦେଖ କେତେ ଭିଡ଼୍ ଯେ, ଏତେ ଭିଡ଼୍, ମାନେ ମହାକୁମ୍ଭ ନେ ଏତ୍କି ଭିଡ଼୍ ନି ହେଇଥିବେ। କିଏ କାଁ ହଜି ଯାଉଛେ, କିଏ କେନ୍ତି ଯାଉଛେ। ଇନେ ଜୟ ଗୁରୁଦେବ୍ ପାଲେ ଭାତ୍, ଡାଲମା ଆଉ ଖଟା ଦଉଥିଲେ। ତ ମୁଇଁ ଇନେ ଖାଇ ସାରି ଦେଇଥିଲି ନ, ମଝାରେ ଥରେ ଖାଇ ଆସିଥିଲି, ଯେତେବେଲେ ଆମେ ଦହି ପାଏନ୍ ଦଉଥିଲୁ, ଇନକେ ଖାଇ ଆସିଥିଲୁ। ଆଉ ଇଟା ଯେ ଯେ ରହିଯାଇଥିଲେ ଆମର୍ ଟିମ୍ ବାଲେ, ସେମାନେ ଇଟା ଖାଇକି ଆସିଥିଲେ। କେତେ ବଢ଼ିଆ ସମସ୍ତେ ଖାଉଛନ୍। ଇଟା ଆମର୍ ଟିମ୍ ପାର୍ଟି ସେଠି ଖାଉଛନ୍। ସେଠୁ ଇମା ଇନେ ବି ତମେ। ତ ମୁଇଁ ତାହାକୁ କହେବାର୍କେ ଚାହୁଁଛେଁ ଯେ ଯେନେ ତମେ ମାନେ ସେନେ ଆମେ ମାନେ, ଆଉ ଆମେ ଯେନେ ସେନେ ତମେ। ତ ତାହାକୁ ଖାଇବାର୍କେ ମୁଇଁ ଛାଡ଼ିଦେଲି, ତମେ ମାନେ ଖାଅ, ଆମେ ଆଗଦି ବଢ଼ସୁଁ ବଏଲି। ଆଉ ଇନେ ଦେଖ, ଯଦି କିଏ କାହାର ମାନେ ଗର୍ଲଫ୍ରେଣ୍ଡ ବୁଲୁଛେ କି ବୟଫ୍ରେଣ୍ଡ ବୁଲୁଛେ ବି ନ ଧରା ପଡ଼ିଯିବା ମୋର୍ ବ୍ଲଗ୍ରେ, ତ ଧ୍ୟାନ ସେ ଦେଖବ। କାଁ ହେଲା ଯେ କି ଆମର୍ ଇନେ କିଛି ଘିନବାର୍ ନି ଥାଇ, କାଁ ଲାଗି କି ଆମେ ଇନେ ଘିନି ନି ଆସି। ଇଟା ଗୁରା ଏତ୍କି ଦୂରୁ ଘିନି କରି ଆମେ ଘରକେ ନେଇ ନି ପାରୁଁ। ଏତ୍କି ମାନେ ପାଖୁ ଘିନବାର୍ଟା ଆମେ ବେଟର୍ ଭାବସୁଁ, ତ ଏତ୍କି ଦୂରୁ କାଁ ବୋଲି ଘିନମୁ? ତ ଆମେ ଇନେ ଘିନା ଘିନି କିଛି ନି କରି, ତ ଚାଲ ଆଗଦି ବଢୁଁ ବଏଲୁଁ। ମୁଇଁ ତାକେ 2 ଦିନ ଆଗରୁ ଗଲି। ମୁଇଁ କୁଇଲି ଘରକେ 2 ବରଷ ବାଦ୍ ଆସିଛେଁ, ଆଉ 2 ବରଷ ବାଦ୍ ମାନେ ଅଲଗା ବନେଇ ଦେଇଛନ୍, ସବୁ ଅଲଗା। ଦେଖ, ସବୁ ଅଲଗା ହେଇଛେ, ଆଉ ଇଟା ବି ଟିକେ ଅଲଗା ପ୍ରକାର। ଲୋକମାନେ ସଭେ ଦେଖି ଦେଖି ଯାଉଥିଲେ ବେଲେ ଆମେ ଇଟା ଆଛେନ୍ ଯାଉଥିନୁ 3 ବଜେ ନି। ବହୁତ ଭିଡ଼୍ ବି ଥିଲେ ଇ ଜାଗାରେ। ତ ଯେତେବେଲେ ମାନେ ଯେତେ 12-1 ବଜେ ତ ଆଉ ଭିଡ଼୍ ଥିଲେ, ଆଉ ଦିମାଗ ଖରାପ ହେଇଯିବା। ଇ ମାନେ ବୋଧେ ମୋର୍ ସବସ୍କ୍ରାଇବର୍ ହନ୍, ମତେ କହିପାରୁ ନି ଥେଇ, ଲେକିନ୍ ଇ ମାନେ ମୋର୍ ସାଙ୍ଗେ ସାଙ୍ଗେ ଯାଉଥିଲେ। ଆଉ ଆଗଦି ଦେଖବ ଇ ମାନେ କେନ୍ତା କେନ୍ତା କରସନ୍। ତାମାନେ ବୋଧେ ଆଛେନ୍ ଆସିଥିଲେ ଦେଖି। ହେତ୍କି କାମ୍ କରି ସାରଲା ବାଦ୍ ମତେ ଲାଗୁଥିଲା ଭୋକ୍, ଆଉ ଆମେ ଗଲୁ ଆଇସ୍କ୍ରିମ୍ ଖାଇ। ହେଲା, କେବେ ଖାଇଥିଲୁ କି? ଦହି ପାନି ଦେରେ ପି। ଆଇସ୍କ୍ରିମ୍ ଖାଇ ଖୁଆ କରି ଆମେ ବାହାରଲୁ ଆଗଦି। ଆଉ ଇମାନେ ମୋର୍ ଗୁଟେ ରିଲେଟିଭ୍ ଆନ୍, ଆଉ ଇମାନେ କହୁଛନ୍ କି ଆଇସ୍କ୍ରିମ୍ ଟିକେ ଦେବ କାଏଁ? ତ ମୁଇଁ କହେଲି କି ନାଇଁ, ଆମେ ଆଇସ୍କ୍ରିମ୍ ଘିନି କରି ଆନିଛୁଁ, ତମେ ବି ଘିନି କରି ଆନ। ତ ମୁଇଁ ତ ଘିନଲା, ମୁଇଁ ତ ମୋର୍ ଜିନିଷ୍ କାହାକେ ନି ଦିଏଁ, ତ ଇମାନେ କେନ୍ତା ଲାଗଲା, ମୁଇଁ ମୋର୍ ଆଇସ୍କ୍ରିମ୍ ଦେଇଦେମି। ସେଟା ବି ଖାଇବାର୍ ଜିନିଷ୍, ଖାଇବାର୍ ଜିନିଷ୍ ମତେ ଏତେ ଲୋଭ୍, ଏତେ ଲୋଭ୍, ମୁଇଁ ତ ମୋର୍ ଖାଇବାର୍ ଜିନିଷ୍ କାହାକେ ନି ଦିଏଁ। ତ ଇମାନକେ କହେଲୁ କି ତମେ ମାନେ ଘିନି ଆନବ ଯ ତୁମର୍ ଲାଗି, ଆମେ ତ ଆମର୍ଟା ରେ ବୁଆ ନାଇଁ ଦେଇପାରୁ। ତ ସେମାନେ ମୋର୍ ID, insta ID, Facebook ID ରେ ସବୁ ପଚରଉଥିଲେ। ଇମାନେ ଗୁଟେ ଦେଖୁନ୍, ନି ହୋଇଯିବ ବି, ହୋଇଯିବ ବି। କେନ୍ ଦେଖି ପକାବା? ହଁ, ବସ୍। ହଁ, ତମର୍ ନାଁ କାଁ କହିଦିଅ? କହିଦିଅ, ତାକର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବ କହିଦିଅ। ହଁ, ପ୍ରେମ, ଇତାକର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ପରୀ କାଲୋ ସମ୍ବଲପୁରୀ ବ୍ଲଗର। ଆଉ ନଟଖଟ ପ୍ରେମ କେ ବି ସବସ୍କ୍ରାଇବ୍ କରବ, ଭଲ ଭଲ ଚ୍ୟାନେଲ୍। ଆମେ ତ ସାୟର ହଉଁ। ଯୋ ଜାଣସ ତ, କିଏ ତ ଇମାନଙ୍କର ଭାଷଣ ଭୁଷଣ ଶୁନିକରି ଫିର୍ ଆମେ ଆଗଦି ବାହାରଲୁ। ଲେକିନ୍ ଆଗଦି ଯେତେବେଲେ ଆମେ ଗଲୁ, ଇ ସମସ୍ତେ ମତେ ରିକ୍ୱେଷ୍ଟ କଲେ କି ମ୍ୟାଡ଼ାମ୍, ଆପଣଙ୍କର ସାଙ୍ଗେ ଗୁଟେ ଫଟୋଟେ ହେଇପାରମୁ କାଏଁ ବୋଲି, କାଁ ଲାଗି କି ମାନେ ମୋର୍ ସବସ୍କ୍ରାଇବର ଥିଲେ, ଆଉ ହେତ୍କି ବେଲେ ମାନେ କହୁନିଥାଇ, ଲେକିନ୍ ଲାଷ୍ଟରେ କହେଲେ। ଆଉ ମୁଇଁ ବି ଚାଲ, କାଣା ଅଛେ, ଗୁଟେ ସେଲିବ୍ରିଟି ଲେଖା ଲାଗୁଛେ, ମାନେ ମୋର୍ ସାଙ୍ଗେ ଯେତେବେଲେ ଫଟୋ ହେମି ବୋଇଲେ, ସେଟା ଫଟୋ ହେବା। ହାଇଟ୍ ବାଲା ଲୋକ୍ ସବୁ କାଇଁ। ମିଶୋ, ମିଶୋ। ତ ମତେ ବହୁତ ଭଲ୍ ଲାଗଲା ମୋର୍ ସବସ୍କ୍ରାଇବର ମାନକର୍ ସାଙ୍ଗେ ଭେଟ୍ ପଡ଼ିକରି। ଆଉ ମୋର୍ ସାଙ୍ଗେ ଏତେ କଥା ଲାଗଲେ ଯେ ଭଲ୍ ଲାଗଲା, କାଁ ଲାଗି କି ମୁଇଁ ମାନେ ସୋସିଆଲ ଲାଇଫରେ ମୁଇଁ ଜିଇଁସି, ଲେକିନ୍ ମୁଇଁ ଫେସବୁକ୍, ଇନଷ୍ଟା ଏସବୁ ମାନେ ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ କମ୍ କଥା ଲାଗ୍ସି। କାଁ ଲାଗି କି ମୁଇଁ ଆଗଲୁ ବି କଥା ଲାଗେନି କାହାର ସାଙ୍ଗେ। ସେମାନେ ଆସିଲେ ମୋର୍ କଥା ବହୁତ, ଲେକିନ୍ ମୁଇଁ ଫାଷ୍ଟ କରି କାହାନିକେ ଯାଏନି କଥା ଲାଗି। ତ ଆମେ ଥକି ଯାଇଥିଲୁ ବହୁତ, ବହୁତ ଖରା ବି ଦେଇଥିଲା। ତ ଆମେ ଇନେ ବସିଲୁ, ଇନେ ବସିକରି ଭାବୁଥିଲୁ କାଣା କରମୁ, କାଣା କରମୁ ବୋଲି। ଏଟାକେ ଦେଖ, ଇଏ ଠିକ୍ ଅଛେ, ଇଏ ଖାଇ ପିଇ କରି ପୁରା ଫିଟ୍। ତ ଇଟା ମନ୍ଦିର୍ ଏ, ଯେନ୍ଟା କି ସଭେ ବି ଦେଖିଥିବେ, ଲେକିନ୍ ମୁଇଁ ଲାଗଲା କି ମୁଇଁ ଆଉ ଥରେ ସବକେ ଦେଖେଇ ଦେସି ଭିଡ଼୍। ମାନେ କୁମ୍ଭ ମେଲାକେ ନିଜେ କରି କୁଇଲି ଘରକେ ଆସ ୟାର୍, ବହୁତ ବଢ଼ିଆ ଲାଗଲା ଇ ଜାଗାରେ। ମାନେ କୁମ୍ଭ ମେଲାରେ ଭିଡ଼୍ ତ ଥିବେ ଥିବେ ବହୁତ ପ୍ରୟାଗରାଜରେ, ଲେକିନ୍ ଇନେ ଆଉ ମାନେ ଇନେ ବି ଭିଡ଼୍ ଥିଲେ, ଏତ୍କି ଭିଡ଼୍ ଥିଲେ ଯେ ମାନେ ଫିଲିଂ କଲେ ଲାଗ୍ବା କି ମୁଇଁ ପ୍ରୟାଗରାଜ ଅଛି କୁମ୍ଭ ମେଲାରେ। ଦେଖ, ଇଦି ଯିବାରଟା ଥିଲା, ସେଦି ଆସବାରଟା ଥିଲା। ତ ମୁଇଁ ଟିକେ ଡରୁଥିଲି, ମୁଇଁ ଏନ୍ତା ମୋବାଇଲ୍ ଦେଖେଇ ଦେଖେଇ ଯାଉଛେଁ, ଯଦି ମୋର୍ ମୋବାଇଲ୍ ପଡ଼ିଗଲା, ମୋର୍ ଅବସ୍ଥା କାଣା ହେବା? ମୁଇଁ ତ କାନ୍ଦି କାନ୍ଦି ହେନ ମରିଯିମି, ସତ୍ କହୁଛେଁ। ଆମେ ଦେଖଲୁ ଆଗଦି ମାନେ କୀର୍ତ୍ତନ ନାଚୁଥିଲେ, ତ ଆମେ ସେ ଜାଗାକେ ଇଟା ଯାଉଛୁଁ ଦେଖି। କାଣା କି ଲେଡ଼ିସ୍ ମାନେ ନାଚୁଥିଲେ ନା, ଲେଡ଼ିସ୍ ମାନଙ୍କର ଦେଖବାର୍ ଗୁଟେ ମଜା ଅଲଗା ଥିସି, ତ ସେଥିର୍ଲାଗି ଆମେ ବାହାରଲୁ। ଦେଖ। ଆମେ ଦେଖିକରି ଇଟା ଫିର୍ ଆଗଦି ଯାଉଁ କହେଲୁ, କାଣା କି ମତେ ଭୋକ୍ ବି ବହୁତ କରିଥିଲା। କାଁ କରବି, ମୁଇଁ ଆଜ୍ ଦିନ ସାରା କିଛି ଭଲସେ ଖାଇନି, ଘରୁ ଯେନ୍ଟା ଭାତ୍ ଯୁଡେ ଖାଇକରି ଆସିଥିଲି। ଆଉ ଇନ ଇଟା ଇଟା ଭିଉ। ତ ଆମେ ଆଗଦି ବାହାରଲୁ, ଆଗଦି ବାହାରଲୁ। ଏଇ ବାବା ଆମକେ କହିଲେ ଚନ୍ଦନ ମାଖି ପକ, ଆଉ ଏମାନେ ଆମକେ ଇଟା ଚନ୍ଦନ ମଖେଇ ଦଉଛନ୍। ଚାଲ ମାଖି ପକାମୁ ବଏଲେ। ଏନେ ଆମେ ଚନ୍ଦନ ମାଖି ମୁଖା କରି ଫେର୍ ଆଗଦି ବଢ଼ଲୁ। ଦେଖି ପକ, ଏତେ ଭିଡ଼ ଯେ। ଭିଡ଼ ବହୁତ ବାବା, ଭିଡ଼ ବହୁତ। ଭୋଲେ ବାବା ସବକେ ଡାକିଛନ୍ ଆଜକା ମନ୍ଦିରକେ। ଆଉ ମୁଇଁ ଭାବୁଥିଲି ଯଦି ଚାଲି ଚାଲି ମୋର୍ ମୋବାଇଲ୍ ପଡ଼ିଗଲା ପାଣିରେ, ତ ମୁଇଁ ତ ଗଲି। ଲେକିନ୍ ହେନ୍ତା ନି ହଏ, କାଁ ହେଲା ଯେ କି ମୁଇଁ ଭଲ୍ସେ ମୋବାଇଲ୍ ଧରିଥିଲି, ସେଥିର୍ଲାଗି ହେନ୍ତା କିଛି ନି ହେଲା। କାଁ ହେଲା ଯେ କି ଇଟା ସିଢ଼ି ଲେଖେ ବନେଇଥିଲେ ନା, ଏଇ ଜାଗାରେ ଯଦି ଖସରି ଗଲ କି କାଣା ହେଲ, ମାନେ ମୁଇଁ ତ ପହଁରା ଜାନିଦେସି, ପହଁରି ପକାମି, ଲେକିନ୍ ମୋବାଇଲ୍ ଥୋଡ଼େ ନା ପହଁରା ଜାନବା। ମୋବାଇଲ୍ ତ ପଡ଼ିଯିବା ନା ପାଣିରେ, ଆଉ ପାଣିରେ ପଡ଼ିଗଲେ ମୋର୍ ମୋବାଇଲ୍ ଭାସିଯିବା, ମାନେ ନସିଯିବା। ତ ଆମେ ସେନୁ ପାର୍ ହେଇକରି, ନଦୀ ପାର୍ ହେଇକରି ଆମେ ବାହାରଲୁ ଆଗଦି। ଆଉ ଆଗଦି ଇନେ ଏତ୍କି ମାନେ ସେଲଫି ମାନେ ହେଉଥିଲେ, ମୁଇଁ ସତ୍ କହୁଛେଁ, ମୁଇଁ ଆଗଲେ ବହୁତ ଫଟୋ ହଉଥିଲି, ମାନେ ହେଇଛେଁ, ଆଜ୍ ବି ହେଇଛେଁ, ଲେକିନ୍ ହେତ୍କି ଫଟୋ ନି ଇମାନଙ୍କର୍ ଲେଖେ, ଇମାନେ ଯେନ୍ତା ଫଟୋ ମାନେ ହଉଛନ୍। କାଁ ଲାଗି ମୋର୍ ଚେହେରା ଉତରି ଯାଇଥିଲା 3 ବଜେ ଯାଏ। ତ ଇମାନକେ ଟିକେ ମୁଇଁ ହାଏ କହିଦିଅ କହିଲି, ହାଏ କହିଦେଲି। ଇମାନକେ ବି ହାଏ କହିଦିଅ କହିଲି, ହାଏ କହିଦେଲି। ଲେକିନ୍ ଇମାନକେ କିଏ ନି ଯାବେ ହାଏ କହ କହେମି ଯେ ପୁଲିସ୍ ମାନେ ମତେ ହାଏ କହେବେ। ତ ନାଇଁ ରେ ବୁଆ, ମାନେ ନିଜର୍ ଗୁଡ଼େ ନିଜେ କୁଢ଼ାଡ଼ି ମାରବାର୍ ନିନୁ, ଆଗଦି ବଢ଼ୁ କହିଲି। ଆଉ ଆମେ ଆଗଦି ବଢ଼ଲୁ। ତାକେ ବି କେନ୍ ହିସାବେ କହେମି ପୁଲିସ୍କେ। ଲେକିନ୍ ଭଲ୍ ଲାଗ୍ସି ମତେ ପୁଲିସ୍ ୟୁନିଫର୍ମ ଦେଖିଦେଲେ। ମାନେ ମୋର୍ ବି ଛୁଆ ବେଲେ ଆଶା ଥିଲା କି ମୁଇଁ ବି ଗୁଟେ ପୁଲିସ୍ଟେ ହେମି, ଲେକିନ୍ ମୋର୍ ହାଇଟ୍ ନି ବଢ଼ଲା, ତ ସେଥିର୍ଲାଗି କାଁ କର୍ମା କହ। ଲେକିନ୍ ପୁଲିସ୍ ମାନକେ ଦେଖିଲେ ଭଲ୍ ଲାଗ୍ସି ମତେ, ଗୁଟେ ଅଲଗା ଆଏସି। ଛାଡ଼ ସେ କଥା, ଚାଲ ଆଗଦି ଯିମା, କାଣା କାଣା ହଉଛେ ଯେ ଦେଖମା। ଦେଖ, 3 ବଜେ ମାନେ 12 ବଜେ ଏତ୍କି ଭିଡ଼୍ ଥିଲେ, ଏତ୍କି ଭିଡ଼୍ ଥିଲେ ପୁରା ହଜି ଯାଇଥିତ। ଆଉ 3 ବଜେ ବି ଏତ୍କି ଭିଡ଼୍, ଏତ୍କି ଭିଡ଼୍ ଅଛନ୍ ଯେ ମୁଇଁ ହଜି ଯାଇଛେଁ। ଆଉ ଇମାନକେ ଟାକିଥିଲି, ମୁଇଁ ଭାବଲି କି ମାନେ କେନ୍ତି ଗାୟବ୍ ହେଇଗଲେ ବୋଲି। ତ ଇମାନକେ ମୁଇଁ ୱେଟ୍ କରି କରି ଇନେ ଖାଡ଼ା ହେଇଥିଲି। ଆଉ ଇନେ ମୋର୍ ବ୍ୟାଗ୍ ଗୁଟେ ଘିନବାର୍ ମନ୍ ଥିଲା, ଲେକିନ୍ ଥାଉ, ଅଲରେଡ଼ି ଗୁଟେ ଅଛେ କହେଲି, ଆଉ ଥାଉ କହେଲି, ନି ଘିନନ କହେଲି। ଇ ବ୍ୟାଗ୍ ଯେବେ ଛିଡ଼ବା ତେବେ ମୁଇଁ ଅଲଗାଟା ଘିନମି ବଏଲି। ଆସୁନ୍ ଆସୁନ୍, ବଜରଙ୍ଗ ବଲିର ବି ଦର୍ଶନ ହେଇଗଲା। ଦେଖ, ଜୁହାର କରିଦିଅ ସମସ୍ତେ, ଆଉ ଆଗଦି ବଢ଼। ତ ଆମେ ଯେତେବେଲେ ଆଗଦି ବଢ଼ଲୁ, ତ ଇନେ ଥିଲା ଆଇସ୍କ୍ରିମ୍ ଦୁକାନ। ମତେ ଫେର୍ ଖାବାର୍ କେ ଆଇସ୍କ୍ରିମ୍ ମନ୍ ଲାଗଲା, ବଟ୍ ମୁଇଁ ଖାଇ ସାରିଥିଲି ନ, ବେଶୀ ଖାଇବାଟା ଠିକ୍ ନି ବଏଲି। କାରଣ କି ଖରାତି ଥିଲି, ଯଦି ଫେର୍ ଆଇସ୍କ୍ରିମ୍ ଖାଇଲି ବେଲେ ମତେ ସରଦ ଗରମ ହେଇଯିବା, ଆଉ ସରଦ ଗରମ ହେଇଗଲେ ମୋର୍ ଦେହ ବହୁତ ଟିକେ ବିଗିଡ଼ଲେ ବହୁତ ବିଗିଡ଼ି ଯାଏସି। ତ ରିସ୍କ ନେବାର୍ ନି ନ ଭାଇ। ତ ଆମେ ଆଇସ୍କ୍ରିମ୍ ତ ନି ଖାଇଲୁ। ଆଉ ମତେ ଦିଶଲା ଚଷମା, ତ ମୁଇଁ ଗଲି ଚଷମା ଗୁଟେ ଘିନଲି। ଆଉ ଦେଖ ମୋର୍ ଚଷମା କେନ୍ତା ଘିନସି ଯେ। ଇନେ ଚଷମା ଗୁଟେ ବାଛିଲି ଆଉ ଚଷମାକେ ପିନ୍ଧି ଦେଖିଲି। ତମେ ମାନେ କହେବ ମୁଇଁ ଇ ଚଷମାରେ କେନ୍ତା ଦିଶୁଛି? ହଁ, ମୁଇଁ ଚଷମାରେ ଭଲ୍ ଦିଶି, ବଟ୍ ଇ ଚଷମାରେ କେନ୍ତା ଦିଶୁଛି? ଭଲ୍ ଦିଶୁଛି ନା? ତ ଭଲ୍ ଦିଶୁଛେ ବେଲେ କମେଣ୍ଟ ଟିକେ କରିଦେବ ଗା। ତ ଇନେ ମୁଇଁ ଚଷମାକେ ଥୁଇଦେଲି, କାଁ ଲାଗି ମୁଇଁ ଟ୍ରାଏଲ୍ କରବାର୍ ଘିନିଥିଲି କେନ୍ତା ଦିଶୁଛେ ବୋଲି, ଆଉ ଆଗଦି ଚାଲ ବୋଇଲି। ଇନେ ଥିଲା ଅଙ୍ଗୁର, ତ ଅଙ୍ଗୁର ତ ଆମେ ଖାଇଥିଲୁ ଆଗଲୁନୁ ବୋଧେ, ବୋଧେ କହେମି କାଲି କମ୍ ଖାଇଥିଲି ନା। ତ ଆମେ ବାହାରଲୁ ଇନକେ। 200 ଟଙ୍କା ଇନେ ଶାଢ଼ୀ ଥିଲା। ଇନେ ମୋର୍ ବହେନ୍ କହେଲା କି 200 ଟଙ୍କା ଶାଢ଼ୀ ଦେଖ କହେଲା। ମୁଇଁ ପ୍ରାଇସ୍ ମାତ୍ର 200 ଟଙ୍କା ଦେଖିଲି, ତ ମୁଇଁ କହେଲି ଛାଡ଼ ଛାଡ଼ ଚାଲ୍ ବଏଲି। 200 ଟଙ୍କା ସେ ବି ପସନ୍ଦ କରିଥିଲା, ଶାଢ଼ୀ ମାନେ ଭଲ୍ ଭଲ୍ ଥିଲା, ବଟ୍ ଟିକେ 200 ଟଙ୍କା ବେଲେ କେନ୍ତା ଥିବା ଯେ ଟିକେ ଭାବ ତମେ ମାନେ। ଆଜକାଲ୍ 200 ଟଙ୍କାରେ ଶାଢ଼ୀ କେନ୍ତାଟା ଭଲ୍ ମିଲସି? ନି ମିଲେ ନା। ତ ତୁଇ ଚାଲ୍ ୟାର୍, 200 ଟଙ୍କା ଶାଢ଼ୀ ନି ଦେଖ ବଏଲି, ଆଉ ଚାଲ୍ ଚାଲ୍ ବଏଲି। ତ ଆମେ ଇନେ 200 ଟଙ୍କା ଶାଢ଼ୀକେ ଛାଡ଼ି କରି ଫିର୍ ଆଗଦି ବଢ଼ଲୁ। ଦେଖ, ଫେର୍ ସେ ଥିଲା ନ ସେନେ, ଚାଲ୍ ବଏଲି ବେଲେ ଯାଇଛେ। ଆଉ ଏଇଟା ଆମେ ବାହାରଲୁ ବିଷ୍ଣୁ ମନ୍ଦିର, ବିଷ୍ଣୁ ମନ୍ଦିର ଏ ବୋଧେ। ଏତ୍କି ତ ମତେ ଆଇଡ଼ିଆ ନିନ କେନେ କେନ୍ ମନ୍ଦିର ଯେ। ମୁଇଁ ଭଗବାନ ମାନେ, ହଁ, କୋଇଲି ଘର୍ ବେଲେ, ମାନେ ମୁଇଁ ଶିବ ଭଗବାନ ଖାଲି ଥିବେ ବୋଲି, ସବୁ ପ୍ରକାର ଭଗବାନ ଅଛନ୍, ସବୁ ମନ୍ଦିର ଅଛେ ଇନେ। ଇନେ ତ ବିଷ୍ଣୁ ମନ୍ଦିର ଏ କି ରାଧା କୃଷ୍ଣ ମନ୍ଦିର ଏ କି କାଁ ମନ୍ଦିର ଯେ ଟିକେ କମେଣ୍ଟ କରବ, ମୁଇଁ ଜାନିନି। କି ଲକ୍ଷ୍ମୀ ମନ୍ଦିର, ଯାହା ମନ୍ଦିର ଏ ମତେ କମେଣ୍ଟ କରବ ତ। ମୁଇଁ ଜାନିନି, ମୁଇଁ ଜାନବାର୍ କେ ଚାହୁଁଛେ କାଁ ମନ୍ଦିର ଏ ଯେ। ଆମେ ଇନେ ଚପଲ ଚୁପଲା ହିଟି ହୁଟା କରି ଆଗଦି ବଢ଼ଲୁ। ମାନେ ଭିତରକୁ ମୁଇଁ ନି ଢୁକି, କାଁ ହେଲା ଯେ କି ଭିତରେ ବି ଭିଡ଼ ଥିଲେ ଆଉ ଭଗବାନ କେ ବି ମୋବାଇଲ୍ ଧରିକରି ଯିମିଟା ଭଲ୍ ନି ଲାଗେ ନା, ବାହାରୁ ବାହାରୁ ଦେଖାମି ଭଗବାନ କେ। କାଁ ଲାଗି ମତେ ମୋବାଇଲ୍ ଦେଖଉଛୁ ବୋଇଲେ ଫେର୍ ମୁଇଁ ଫସିଗଲି ଭଗବାନ। ତ ଏନେ ଆମେ ରାଉଣ୍ଡଟେ ମାରିଦେଲୁ, ସେନେ ମାଛ ମାନକେ ଖାଇବାର୍ କେ ଦଉଥିଲେ ସମସ୍ତେ। ମୋର୍ ବି ଯାଇକିନା ଖାଇବାର୍ କେ ଦେବାର୍ ଥିଲା ଯେ ମୁଇଁ, ଆମର୍ ପାଖେ ଏତ୍କି ଟାଇମ୍ ନି ଥାଇ ଆମର୍ ପାଖେ, ସତ୍ କହୁଛେଁ। ମାନେ ସନ୍ଧ୍ୟା ହେବାର୍ ଲାଗି ଫେର୍ ହୋଇଯାଇଥିଲା ନ, ଦହି ପାଏନ୍ ବି ମାନେ ଆମେ 3 ବଜେ ଦେଇ ସାରିଲୁ, ଫେର୍ ସେନୁ 3:30ରେ ବାହାରଲୁ ବେଲେ। ତ ଆମେ ଚାଲ ଆଗଦି ଯାଉଁ, ଦେଖମା, ଏନେ କେନ୍ତା ଫଟୋ ସୁଟ୍ ହଉଛେ ଯେ। ଏନେ ଯଦି ପଡ଼ିଗଲେ କେନ୍ତା ହେବା? ଆଉ ଇ ମାନେ ପଡ଼ିଗଲେ କେନ୍ତା ହେବା? ଆଉ ମୁଇଁ ପଡ଼ିଗଲେ ଏନେ କେନ୍ତା ହେବା? ମୁଇଁ ତ ପଡ଼ିଗଲେ ମରିଯିମି। ଆଉ ଏମାନଙ୍କର ଫଟୋ ସୁଟ୍ ଦେଖ, ମାନେ ଇ ଜାଗାକେ ଦେଖିଦେଲେ ମୋର୍ ଗୋଡ଼୍ ସତେ ଥର୍ ଥରେଇ ଯାଉଛେ। ମାନେ ଆଚ୍ଛା, ଏନେ ବସିକରି ଏନେ ଫଟୋ ହଉଛନ୍। ନାଇଁ ରେ ବୁଆ, ମୁଇଁ ହେନ୍ତା ଜାଗାକେ ଯାଇକିନି ଫଟୋ ହେଇ ନି ପାରେ, ମୁଇଁ କେନେ ଖାଡ଼ା ହେଇକରି ପଛେ ଫଟୋ ହେମି। ଆଉ ଇନେ ଆମେ ମନ୍ଦିର୍ ନୁ ବାହାରି ଗଲୁ, ଆସନ୍ ଆମେ ଘର୍ ପଲାମୁ। ଆଉ ଲାଷ୍ଟ ଟାଇମ୍ରେ ମାନେ କହିଲି, ଚାଲ ମତେ ଝାଲମୁଢ଼ି ଖୁଆବ ବୋଲି, ମାନେ ମତେ ଝାଲମୁଢ଼ି ଘିନିଦେବେ ଲାଷ୍ଟ ଟାଇମ୍ରେ। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ କରବ ଆଉ ସେୟାର ବି କରିଦେବ। ତ ଏମାନେ ମତେ ଝାଲମୁଢ଼ି ଆଛନ୍ ଖୁଆବେ, ଆଉ ମାନେ ଝାଲମୁଢ଼ି ଖାଇ ଖୁଆ କରି ଆମେ ବାହାରି ଯିମୁ ଘର୍। ତ ମୋର୍ ଆଜିର ବ୍ଲଗ୍ ହେତ୍କି ହି। ତ ସମସ୍ତଙ୍କୁ ଜୁହାର, ବାଏ ବାଏ, ଧନ୍ୟବାଦ।